ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଆଗ୍କେ ଆର୍ କାଣା କହେମି, ହେଟା ତ ଜାନିଛନ୍ ଏଖା। ତ ଚାଲନ୍ ଫିର୍ ଆଜିର୍ ସୁନ୍ଦରଟା ଗୁଟେ ଭିଡ଼ିଓରେ ଆମେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଆଜି ହଉଛେ ଗଣେଶ ଚତୁର୍ଥୀ, କାଲି ହଉଛେ ନୂଆଖାଇ। ତ ଆମେ ତ କାମ୍ କବାର୍ ସବୁ ସାରି ଦେଲୁ ନା, ଆପଣମାନେ ସାରିଲେ ନା କେଁ? ତ କାଲି ହଉଛେ ନୂଆଖାଇ। ତ ଦାଦା କହିଲେ ଯେ ସମସ୍ତେ ତିନି ଘରେ ବୋଲେ, ତ ଆମେ ଯେନ୍ ଦେହେରେ ଯେନ୍ ତିନି ଘରେ ଅଛୁଁ କିନି, ମାନେ ଆମର୍ ପରିବାର, ଯେନ୍ ବାପାର୍ ଗୁଟେ ପରିବାର ନାଇଁ କେଁ, ସମସ୍ତେ ଇଟା ଗୁଟେ ଥି ରାନ୍ଧନା ବୋଲିକରି କହିଲେ। ଆଜିରୁ ରାନ୍ଧନା କାଲ୍କେ ତକ୍ ବୋଲିକରି କହୁଛନ୍। ତ ଆଜି ମୋର୍ ଜେଠାଣୀ ଘର୍ ଥି ରନ୍ଧା ବଟା ହେବା ସବୁ। ତ ଏଟା ଯାଏସିଁ, ମୁଇଁ ଟିକେ ହେଲ୍ପ କରି ଲାଗବି। ତ ପହଲା ତ ମୁଇଁ କପଡ଼ା ଟା ଟିକେ ସୁଖାମି, କାରଣ କପଡ଼ା ତ ପହଲା ଜିନିଷ୍ ଏ ମୋର୍। ମାନେ କେତେବେଲେ ବର୍ଷା ପାଗ୍ କହ ନେଇ, କେତେବେଲେ ବର୍ଷି ଯିବା କି ନି କହ। ତ ଗଣେଶ ଚତୁର୍ଥୀ ଆଜି। ତ କହିଛନ୍, ଆମର୍ ଝିଆରୀ କହିଛନ୍ ଯେ ସନ୍ଧ୍ୟା ଟାଇମ୍ରେ ଟିକେ ଯିମା, ବୁଲି ଯିମା ହେ ଗଣେଶ ପେଣ୍ଡାଲ ବାଟେ ବୋଲିକରି। ତ ଦେଖୁଁ ଯାଇପାରୁଛୁ କି ନାଇଁ ଯେ। ଆରୁ ସ୍କୁଲରେ ବି କହିଥିଲେ ବୋଲେ ତ ଆସ୍ବ ବୋଲିକରି, ତ ମୁଇଁ ନାଇଁ ଯାଇ, କାରଣ ଦେଖ, ମୁଇଁ ଯିମି ବୋଲେ ତ ଭିଡ଼ିଓ ବନାମି ଏଖା, ଫିର୍ ମତେ କହିଲେ ସେ ବୋଲେ, ଦସ୍ତଖତ ଆନି ଆସିଥିଲେ କିନି, ମେମ୍ବର୍ସରେ ଅଛେ, ତ ଦସ୍ତଖତ ଆନି ଆସିଥିଲେ। ତ ସେ ମତେ କହିଲେ, "କାକି, କାଲ୍କେ ଯିବ, ଇଟା ଗଣେଶ ପୂଜା ଅଛି ଯେ ଯିବ ପରେ ଆଜ୍ଞା କହୁଥିଲେ" ବୋଲି କହୁଛେ। ମୁଇଁ କହିଲି, ତମର ଆଜ୍ଞାକେ ପଚରାବ, ଯଦି ଭିଡ଼ିଓ ବନାବାର ପରମିସନ୍ ଦେବେ ଗଣେଶ ପୂଜାରେ ବେଲେ ଯିବି, ଆର୍ ନହେଲେ ମୁଇଁ ନାଇଁ ଯାଏ ବୋଲିକରି କହିଲି। ତ ଆର୍ କିଛି ବି ନାଇଁ ଆସ୍ଲା ସିଆଡ଼ୁ ଆନ୍ସର୍, ତ ମୁଇଁ ନାଇଁ ଯାଏ। ତ ଦେଖ, ଗଣେଶ ପୂଜାରେ ବି ଭିଡ଼ିଓ ଟିକେ ବନେଇ ନାଇଁ ପାରବ ବେଲେ କାଁ ଯିବ କହ? ଖରାପ ଲାଗ୍ସି ମତେ, ହେନ୍ତା ବି ୟୁଟ୍ୟୁବର ବୋଲିକରି କେନ୍ ରେସ୍ପେକ୍ଟ ନାଇଁ ଦିଅନ୍ ସବୁ ଲୋକ୍। ବାହାରେ ଇଜ୍ଜତ ଅଛେ ବୋଲେ ତ, ଲେକିନ୍ ଗାଁରେ ଇଜ୍ଜତ ନାଇଁ ନା। ତ ଛାଡ଼ନ୍, ନାଇଁ ଯାଏ ବୁଆ ଗଣେଶ ପୂଜା ବାଟେ। ଗଣେଶ ଭଗବାନକେ ମୁଡ଼ିଆ ମାରଲେ କାଁ ଦେସନ୍ ବୋଇଲେ ପାଠ୍ ଦେସନ୍ ନା? ପାଠ୍ ଦେସନ୍। ପାଠ୍ ଖେଲେ, ଏ ମା, ଥାଲି ଗୁଟେ ଦିଅ ବୋଇଲେ ଆଉ କିନି ମୁଡ଼ିଆ ମାରବା ଲାଗେ, ମୁଇଁ ଥାଲି ତେ ଫୁଲ୍ ଦେଲି ଆଉ ମୁଡ଼ିଆ ମାରଲି। ହେଁ? କେନ୍ଟା କରି ବୋଲଥିନି? ସେ ପଇସା ଯେ, ସେ ପଇସା ଯେ। ସେ ପଇସା ଏତି ଅଛେ। ଯାହାତେ ରଖିଛୁ, କେନ୍ଟାନୁ ମେହେନ୍ଦି ରଖିଛୁ। ବୁଆ, ଏ ଶୁନ୍ ବାବୁ, ଭୋକ୍ ଲାଗଲା, କେନ୍ଟା ଗୁଟେ ଆନିଦେବୁ ଯା। ଆର୍ ପୁରୀ ତରକାରୀ ପହିଲା ତୋତେ ତ ମିଲୁ। ଆମ୍ମା କହୁଥିଲା ଖୋବ୍ ଗୁଡ଼ା ଦିଅ ବୋଲବୁ। ଏ ଶୁନ୍, ଶୁନ୍, କାଣା ଗୁଟେ ଆନିଦି ଯା, ମୁଇଁ ସକାଲୁ କିଛି ନାଇଁ ଖାଇବାର୍। ଭୋକ୍ ଲାଗଲା ନା। ଗଣେଶ ପୂଜାରେ ବି ଆମର୍ ବି ଦିନ ଥିଲା ହୋ, କେତେ ଖୁସ୍ ଲାଗୁଥିଲା ସେଦିନ। ମିସ୍ you ସଲେ ସାଙ୍ଗମାନେ ସବୁ। କେତେ ଉତ୍ପାତ ହଉଥିନୁ। ସବୁ ଜିନିଷ୍ ସୋର୍ କଲେ ବି ନାଇଁ ହେଇପାରେ ନା, ସବୁ ଜିନିଷ୍ ନାଇଁ ମିଲେ। ଛୋଡ଼ିଏ, ଛାଡ଼। ଲେକିନ୍ ସୋର୍ ଆଏସି ବୋଲ ତ, କାହା କାହାକେ ସୋର୍ ଆଏସି କହ। କାଣା ଆନବ? ବିସ୍କୁଟ ପ୍ୟାକେଟ୍ ଆନିଦେବ ଯ, ମେରି ବିସ୍କୁଟ। ତାରପରେ ଏବେ କିନି ମୁଇଁ ଚାହା ଚୁହି ପିଇଲି, ଏବେକା ମୁଇଁ ଯିମି ରାନ୍ଧି, ତ ସେଥିର୍ଲାଗି ଇଟା ତୁନ୍ ଶାଗ୍ ଟିକେ ବାହାର୍ କରୁଛେଁ। ବେଲେ ଯେନ୍ ଯେନ୍ଟା ଅଛେ ବୋଲ ତ ଆମ ଘରେ ଯେନ୍ ଯେନ୍ଟା ରାନ୍ଧିଥିସୁଁ, ଧରିନିଅ ଆଲୁ, ସିମଲା ମରିଚ୍, ପୋଟଲ୍, ଯେନ୍ ଯେନ୍ଟା ମାନେ ଥିଲା ଆମର୍ ଥି ବୋଲେ ତ ରନ୍ଧା ରୁନ୍ଧି କରବାର୍ ଲାଗି ମୁଇଁ ଯେନ୍ଟା ରଖିଥିଲି ସେ ସବୁ ନେଇକରି ଯିମି। ତ ଆଗରୁ ମାନେ ଗଲା ଥର ତ ଆମେ ବସ୍ ନୂଆଖାଇ ଦିନ ଗୁଟେ ଥି ରାନ୍ଧି କରି ଖାଇଥିଲୁ ବୋଲ ତ, ତ ଇଥର ତ ଆଗରୁ କହିଲେ ଦାଦା ଯେ ଆଜି ଠାନୁ ରାନ୍ଧମା ବୋଲିକରି, ତ ମୁଇଁ ଯାଏସି ଏନ୍ତା ରାନ୍ଧି ରୁନ୍ଧା ଶାଗ୍ ତୁନ୍ କାଟି କୁଟା ଲାଗମି। ତାପରେ ରନ୍ଧା ବଟା ଡ୍ୟୁଟି ହଉଛେ ମୋର୍, ତ ଦାଏଲ୍ ଭାତ୍ ହେଲା ନା, ତ ସେଥିର୍ ଲାଗି। ତ ଇନ ଦେଖନ୍, ଦାଏଲ୍ ତ ହେଇଯାଇଥିଲା ନା, ତ ଦାଏଲ୍ ଟିକେ ମୁଇଁ ଇଟା ପରଝି ପକାସି। ଆରୁ ଏନ କିନି ଆମେ ସମସ୍ତେ ଇଟା କଲ୍ କଲ୍ ହଉଥିଲୁ, ସମସ୍ତେ ଅଛନ୍ ଇ ଲକେ, ଲେକିନ୍ ଭିଡ଼ିଓରେ ଖାଲି ବସ୍ ମୁଇଁ ଆଏସି। କାରଣ କିନି ଦେଖ, ଭିଡ଼ିଓରେ କାହାକେ ଆନବାକେ ମତେ ଡର୍ ଲାଗ୍ସି, କେତେବେଲେ କିଏ କାଣା କହିଦେଲେ ବୁଆ ଭିଡ଼ିଓ ଫିର୍ ଡିଲିଟ୍ କରବାର୍ ପଡ଼ବା ବୋଲିକରି। ଜାଣା ଅଛି ମୋର୍ ହି ଅଛି, ବାକି ସବକେ ମୁଇଁ ନାଇଁ ଦେଖାଏଁ। ତ ଇଟା ଦାଏଲ୍କେ ଟିକେ ଘୁଟି ଦେସି, ଇଟା ଆୟୁ ଆର୍, ସରି, ବାବୁ ଆରୁ ଅଂଶିକା କରି ଇଟା କିନି କଲ୍ କଲ୍ ହଉଥିଲେ। ତ ଇଟା ପହେଲା ମୁଇଁ ଦାଏଲ୍କେ ପରଝି ଦେସି, ତାର୍ପରେ ଯାଇକରି ତୁନ୍ ତୁନା ରାନ୍ଧା ଯିବା। ତ ଜଣେ ଦିଦି ମତେ କମେଣ୍ଟ କରିଥିଲେ ଯେ, ଦିଦି, ତମେ ତମର୍ ଶାଶ୍କେ ରାଗ୍ ନାଇଁ ହେବ, ଆରୁ ସେମାନେ ବହୁତ ଭଲ୍ଟେ ବୋଲିକରି ତ ମୁଇଁ ରାଗ୍ ନାଇଁ ହୁଏ ବଲ ତ। ସେ ଶାଢ଼ୀ ନି, ଯେନ୍ ଶାଢ଼ୀଟେ ମୁଇଁ ଦେଖ କେତେ ନି କେତେ ଦିନେ କିଣି ଦେଇଥିଲି। ମୋର୍ ୟୁଟ୍ୟୁବ୍ ପଇସା ସେକେଣ୍ଡ ପେମେଣ୍ଟ ଯେତେବେଲେ ଆସିଥିଲା, ସେତେବେଲେ ମୁଇଁ କିଣି ଦେଇଥିଲି 450 ଟଙ୍କା ଦେଇକରି। ତ ସେ କିନି ସେ ଶାଢ଼ୀକେ ରଖିଦେଇଥାନ୍ତା ହେଲେ ବେଲେ, ଆର୍ ସେ ଶାଢ଼ୀକେ ନେଇ ନା ପାର୍। ତ ଏଟା କିନି ଫେର୍ ନି ଦେଲାକେ ମତେ ରାଗ୍ ଲାଗଲା। କେତେ ଦିନ କରି ଥିବା ଶାଢ଼ୀ, କେବକେ ପିନ୍ଧବ ଇ ଶାଢ଼ୀ? ଏବେ ଦେଖ, ସେ ଶାଢ଼ୀ ପିନ୍ଧି ସାରିଥିଲି, ଆର୍ ଗୁଟେ ଶାଢ଼ୀ ମୁଇଁ ଘିନି ଦେଇଥିତି କିନି। ତ ସେଟା ଆରୁ ଇଟା ଅଂଶିକା କିନି ଆସ୍ଲା ଆରୁ କିନି ସେ ନାଚି ନାଚି କହୁଥିଲା। ତ ତାହାକେ ମୁଇଁ କହୁଥିଲି, ତୋର୍ ଅଣ୍ଟା ସବୁବେଲେ ଏନ୍ତା ଏନ୍ତା ହଲୁଥିସି ନା, ନାଇଁ ହଲ୍ଲେ କଥା ହି ନାଇଁ ଜାନୁ, ଏନ୍ତା ବୋଲୁଥିଲି ତାହାକେ। ତ ସେ ଜାଣା ବି କହେବା କି ନାଚି ନାଚି କହେବା। ମୁଇଁ ବି ଆଗ ହେନ୍ତା ଥିଲି ବଲ ତ, ଜାଣା ବି କହେମି ନାଚି ନାଚି କହେମି। ମୋର୍ ବାପା ନାଚିନି ବୋଲୁଥାଏ ସବୁବେଲେ। ତ ଏବେ ବି ହେନ୍ତା ହି ଅଛେ ବଲ ତ, ଲେକିନ୍ ବସ୍ ଖାଲି ଦିନ୍ ଚେଞ୍ଜ ହେଇଯାଇଛେ ଆରୁ। ତ ସେଟା ଥିଲା କଥା। ଆରୁ ମୋର୍ ଶାଶୁ ଉପରେ ହେଥିର୍ଲାଗି ଟିକେ ରାଗ୍ ହଉଥିଲି। ସେମାନେ ରାଗ୍ ରୁଗା କିଛି ନାଇଁ ହୁଏ ନା, ମୋର୍ ଭିତରେ ଝଗଡ଼ା ଝୁଗଡ଼ି କିଛି ନାଇଁ ହୁଏ। ଆରୁ ମୋର୍ ଶାଶୁ ମାନେ ସେ ମା କିନି ଦେଖ, ଏତେ ଦିନୁ ସେ ଶାଗ୍, ମୁଇଁ ସେ ଶାଢ଼ୀକେ ରଖିଦେଇଥିଲି ଯେ, ନେବି ମୁଇଁ, ରଖିଦେଇଥା ବୋଲିକରି କହେଲେ। ଆରୁ ପୁରା 6 ମାସ୍ ହେଇଗଲା ନାଇଁ ନେବାର୍ ଦେଖ, ହେଁ। ତ କେବକେ ପିନ୍ଧବ ଇଟା ବୋଲିକରି ହେଟା ରାଗ୍ ହଉଥିଲି ମୁଇଁ ତାକର୍ ଉପରେ। ତ ହେନ୍ତା ଚିଡ଼ି ଯାଉଥିଲି। ତ ଫେର୍ ମୁଇଁ ଭିଡ଼ିଓରେ ବି କହିଛେଁ ଯେ, ଶାଢ଼ୀ ଦେଖନୁ କେତେ ଦିନ ତକ୍ ରଖିକରି ଥିବେ ଯେ ନେଇକରି କେବକେ ରଖ୍ମି ବୋଲିକରି ରଖିଦେଇଥା ବେଲେ ଆର୍ କେବକେ ନେଇ କରି ଯିବେ ଯେ ବୋଲିକରି ମୁଇଁ ଭିଡ଼ିଓରେ ବି କହିଛେଁ କିନି କହ। ତ ସେଟା ଥିଲା କଥା। ଏନ ଦାଏଲ୍କେ ମୁଇଁ ପରଝି ଦେଲି। ତାରପରେ ଏବେ ରାନ୍ଧମି ତରକାରୀ। ତ ଜଣେ ଦୁଇ ଜଣ ଏନ୍ତା ମତେ କେନ୍ ଆପ୍‌ରେ କି କେନୁ ମଙ୍ଗେଇଛ ବୋଲିକରି, ତ ମଙ୍ଗାମଙ୍ଗି କିଛି ନାଇଁ ସେ, ମୁଇଁ ଇଟା ଦୁକାନୁ କିଣିଥିଲି। ଏକ୍ଚୁଆଲି ମତେ ଭଲ୍ ଲାଗଲା ଶାଢ଼ୀ ଯେନ୍ତା ଦେଖିଲି କିନି ମତେ ଭଲ୍ ଲାଗଲା, ତ ସେତେବେଲକେ ମତେ ଲାଗଲା ଇଟା ମୁଇଁ କିଣସି। ତ ମୋର୍ ଲାଗି ମୁଇଁ କିଣିଲି। ତାପରେ ଭାବଲି ନାଇଁ, ମୁଇଁ ମା'ର୍ ଲାଗି ଇଟା ଦେଇଦେସି, ମା'କେ ଭଲ୍ ଲାଗ୍ବା। ସେମାନେ ହେନ୍ତା ବି ସୁତି ଶାଢ଼ୀ ମାନେ ପିନ୍ଧସନ୍, ମୁଇଁ ତ ସୁତି ଶାଢ଼ୀ ପିନ୍ଧେ ନାଇଁ ଜାନିଛନ୍। ତ ମତେ ଭଲ୍ ଲାଗଲା ବୋଲେ ମୁଇଁ କିଣି ପକେଇଥିଲି। ତାପରେ ଏଟା ମୁଇଁ ମା'କେ ଦେଇଦେଲି। ତ ସେମାନେ ସୁତି ଶାଢ଼ୀ ପିନ୍ଧସନ୍, ମୁଇଁ ସୁତି ଶାଢ଼ୀ ତ କେବେ ପିନ୍ଧେ ନାଇଁ ଜାନିଛନ୍ ଏଖା କି ନି କହ। ସିଫନ୍ ଶାଢ଼ୀ ମତେ ଭଲ୍ ଲାଗ୍ସି, ସୁତି ଶାଢ଼ୀ ମତେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ତ ମୁଇଁ ସମ୍ବଲପୁରୀ ଶାଢ଼ୀ ବି ନାଇଁ ଘିନବାର୍, ହେ କି ନି। ତ ସେଟା ଥିଲା କଥା। ଆରୁ ଆଜି ତ ଯେନ୍ ବତରେ ଚୁଲି ରାନ୍ଧୁଛେ ଯେ, ଯେନ୍ ବତରେ ଗହଦୁଛେ ନାଇଁ କହନା, ପୁରା ମୁଡ୍ ମାଡ୍ ମୋର୍ ଅଫ୍ ହେଇଗଲା ନା। ଆରୁ ଗ୍ୟାସ୍‌ରେ ସବୁଦିନ ରାନ୍ଧବାର୍ ଅଭ୍ୟାସ କିନି, ତ ଚୁଲିରେ ପୁରା ଝାଲ୍ ବାହାରି ଯାଉଥିଲା। ତ ଇନ ଦେଖନ୍, ସୋରଷୋ ଆରୁ ମିର୍ଚା ଭାଜି ହେଲା ପରେ କିନି ଇନ ବଟା ମସଲା ଦେଇଦେଲି, ଆର୍ ବଟା ମସଲାକେ ଟିକେ ଭଲ୍ କରି କଷିଦେମି। ତ ଇଥର କିନି ମସଲା କେନ୍ତା ଯେ କିନି କଲର୍ ନାଇଁ ଉଠଲା, ମାନେ ହଲଦିଆ ଦିଶୁଛେ, ଲେକିନ୍ ଭାଜଲା ପରେ କିନି ହଲଦିଆ ନାଇଁ ଦିଶୁଥିଲା। ତ ଭାଜି ଦେସି ଟିକେ। କାଣା ଦେଖୁଛ ଗୋ? ହେଁ? କାଇଁ ଭାଗୁଛୁ? ହେଁ? ଏ କବାଟ ମେଲା ନାଇଁ କରବ ଆମର। ତାରପରେ ଇନ ଟିକେ ଭାଜି ହେଲା ପରେ, ମାନେ ମସଲା କଷି ହେଲା ପରେ କିନି, ତାପରେ ଇନ ଦେଲି ପାତଲଘଣ୍ଟା। ତ ଇନ ପାତଲଘଣ୍ଟାକେ ବି ନୁନ୍ ଟିକେ ଦେଇକରି ଇଟାକେ ମୁଇଁ ଭାଜି ଦେମି, ଆର୍ ତାରପରେ ତୁନ୍ ତରକାରୀ ଦେମି। ତ ଯାଏସି ମୁଇଁ ଘର୍ ବାଟକେ, ଟିକେ ହାବା ଟିକେ ଖାଇକରି ଆସ୍ମି, ବହୁତେ ଝାଲ୍ ବାହାରି ଯାଉଛେ ବୁଆ। ଚୁଲିର ରାନ୍ଧବାର୍ ଆଦତ୍ ନାଇଁ କିନି, ପୁରା ରନ୍ଧା ଘରକେ ସମିଦେଲି ପୁରା ନାଇଁ କହନା ଝାଲ୍, ହେନ୍ତା ବି ଗହଦୁଛେ, ଆଜ୍ ଖରା ଦଉଛେ ଯେ। ଆର୍ ତୋର ଚୁଲିରେ ରାନ୍ଧଲେ ତ ନାଇଁ କହନା। ଘରକେ ଥରେ, ଦୁଆରକେ ଥରେ, ଘରକେ ଥରେ, ତାକ ଘରକେ ଥରେ, ତାକ ଘରକେ ଥରେ, ଆମ ଘରକେ ଥରେ, ହେଇ ହେଇ ଦିନ ଯାଉଛି ମୋର୍। ପାତଲଘଣ୍ଟା ଝପେଇ ଦେଇଛେଁ, ଆର୍ ଆଇଛେଁ, ପଙ୍ଖା ହାବା ଟିକେ ଖାଇକରି ଯିମି। ତାରପରେ ଇନ ଦେଖନ୍, ପାତଲଘଣ୍ଟା ବିଲି ଗଲା ପରେ କିନି ମୁଇଁ ଇନ ଦେଲି ଚଣା, ଆରୁ ଇଟା କିନି ମୁଇଁ ଘରୁ ପଲେଇ ଆସ୍ଲି ବେଲେ ଦେଖ, ମୁଇଁ ତରକାରୀ ରାନ୍ଧୁଛେଁ ତ ସବୁ ଦାୟିତ୍ୱ ହଉଛେ ମୋର୍ ଉପରେ। ଆରୁ ତାପରେ ଇନ ତୁନ୍ ଶାଗ୍‌କେ ସବୁ ଦେଇଦେମି, ଚଣାକେ ବି ମୁଇଁ କିନି ନାଇଁ ସିଝାବାର୍, ସବୁକେ ଇନ ମିକ୍ସ କରି ଭାଜି ଦେମି, ତ ଚଣା ବି ସିଝିଯିବା। ଇଟା ସେ ଗ୍ରୀନ୍ ମଟର କିନି ତ ଭାଜି ଦେଲେ ବି ସିଝି ଯାଉଛେ ତରକାରୀ ସାଙ୍ଗେ। ତ ଇନ ସବୁ ତୁନ୍ ଶାଗ୍‌କେ ଦେଇଦେମି, ଆରୁ କିନି ଇଟାକେ ଢାବି ଦେମି, ଯେନ୍ତା କି ପାଏନ୍ ପଝରିବା, ଆର୍ ବହୁତ ସାରା ପାଏନ୍ ପଝରିସି ଜାନିଛନ୍ ତ। ତ ଇଟାକେ ମୁଇଁ ଭଲ୍ କରି ଟିକେ ଭାଜି ଦେମି, ମାନେ କଷି ପକାମି, ଆରୁ ତାରପରେ ଯାଇକରି ପାଏନ୍ ପୁନା କିଛି ନାଇଁ ଦିଏ ନା, ବସ୍ ଏନ୍ତା ହି ଭାଜି ଦେମି। ସରିଗଲା ତୁନ୍ ରନ୍ଧା। ପାଏନ୍ ପୁନା କିଛି ନାଇଁ ଦେବାର୍ ନା, ଘଣ୍ଟେ ହେଲା ନା ବସ୍ ସିଝୁଛି, ଏନ୍ତା ହି ସିଝୁଛି। ଆଲୁ ସିଝଲା କି ନାଇଁ ଯେ ବୁଆ, ନହେଲେ ଗୁଏଲ୍ ଖାଇମି ଦାଦା ନୁ ଫେର୍। ସିଝିଛି, ସିଝିଛି। ଉତରେ ଦେସି ନା, ପାଏନ୍ ପୁନା ନାଇଁ ଦଉନା କିଛି ବି। ପାଏନ୍ ଦେଲେ କିଏ ଖାଏବା ଏତେ ଗୁଡ଼ା? ଆମେ ତ ଛଅ, ସାତ, ଆଠ ଜଣ ଅଛୁଁ। କାଇଁ ଯାଇଥିଲୁ? ଅଟକ, ଠିଆ ହ, ଠିଆ ହ, ଠିଆ ହ। କାଇଁ ଯାଇଥିଲୁ? ଯା, ହାତ ଧୁଇ ଯା, ଭାତ ଖାଇବୁ ଯା। ଯା, ନର୍ଦି କର ଯା। ତାରପରେ ଇଟା ହେଇଗଲା ନା ଟାଇମ୍ 3, ଆରୁ ଇଟା କିନି ମୁଇଁ ଘରକେ ପୁଛି ପକଉଛେଁ। ଖାଇଲା ପିଲା ଆର୍ କାଣା ଦେଖାମି, କିଏ ତ ଭିଡ଼ିଓରେ ଆସନ୍ ନାଇଁ ନା, ତ ଖାଇଲା ପିଲାଟା କିଛି ବି ନାଇଁ ଦେଖାଲି। ଖାଇ ଖୁଆ ସାରଲା ପରେ କିନି ଆମେ ଶୁଇଲୁ। ଆୟୁ ଅଂଶିକା ଏବେ ବି ଶୁଇଛନ୍। ତ ମୁଇଁ ଶୁଇକରି ଉଠିଲି, ଇଟା କିନି ଘରକେ ପୁଛି ପକଉଛେଁ। ନୁଡ଼ା କଟା ତ କାଲି ଘସିଥିଲି, ତ କାଲି ଯଦି ମୁଇଁ ଘରକେ ପୁଛମି ବେଲେ କିନି ନୁଡ଼ା ଘସଲାଟା ସବୁ ଘରକେ ପଲେଇ ଆଏସି, ତ ଘର୍ ହେନ୍ତା ବି କଲା ଦିଶସି, ହେଥିର୍ଲାଗି ମୁଇଁ ଭାବଲି କାଲକେ ପୁଛମି ବେଲି। ଆଉ ଇଟା ଉପର ବେଲିଆ ଟାଇମ୍‌ରେ ଘର୍ ନାଇଁ ପୁଛନ୍ ବଲସନ୍, ଫେର୍ ବି ମୁଇଁ ପୁଛି ପକଉଛେଁ। କାଁ କରବ, କାଲି ସକାଲେ ସକାଲୁ ଟାଇମ୍ ହେବା ନାଇଁ ହେବା, ତ ହେଥିର୍ ଲାଗି। ଆରୁ ଇନ କିନି ଯେତେ କମ୍ ଟେ ଜାଗା ଅଛେ ଯେ ନାଇଁ କହନା, ଆମେ କିନି ବସିକରି ଘର୍ ଟିକେ ବି ପୁଛି ନାଇଁ ପାରବାର୍। ଆମର୍ କ୍ୱାର୍ଟର ବହୁତେ ଛୋଟ୍ ପଡ଼ିଯାଉଛେ। ଆମେ ଯେବେଠାରୁ ଇ ପଲଙ୍କଟେ ଆନଲୁ କିନି, ବହୁତେ ଛୋଟ୍ ପଡ଼ିଯାଉଛେ, ପୁରା ରଚେ ଏଖା ବାଟ୍ରେ ହେଇଯାଉଛେ, ଜାନିଛନ୍। ଗୁଟେ ଲୋକ୍ ପୁରା ମାନେ ହେଲ୍ଦି ଲୋକଟେ କିନି ଚାଲି ବି ନାଇଁ ପାରେ ଇ ବାଟୁ ସେ ବାଟ୍କେ ତକ୍। କେଁ କରମୁ ଲେକିନ୍ ହେସି ଆରୁ। ତ ସେଟା ଥିଲା କଥା। ଆରୁ ଇନକେ ଘରକେ ମୁଇଁ ବସିକରି ଏବେ ପୁଛୁଛେଁ ନା। ଦେଖ, ଏଡ଼କି ରଚେ ଖନ୍ ଠାନ୍ରେ କାଣା ହେଲେ ସେ ବାଡ଼ି ପୁଛବ କି ସେ ପୁଛାରେ ପୁଛବ, ରଚେ ଖନ୍ ଠାନ୍କେ ହେଥିର୍ ଲାଗି ବସି ବୁସା କରି ମୁଇଁ ପୁଛି ଦେସି। ହେନ୍ତା ବି ତ ରଚେ ଠାନ୍ ଏଖା, ବାକି ଭିତର୍ ପଲଙ୍କ୍ ତଲ୍ ଆଗେ ଖଟ୍ ତଲ୍କେ ପୁଛବାର୍ ଲାଗି ବୋଲିକରି ସେ ପୋଛା ମୁଇଁ ୟୁଜ୍ କରୁଥିଲି। ଏବେ ତ ପଲଙ୍କ୍ ତଲ୍ ବି ପୁଛବାର୍ ନାଇଁ ନା କି ନି କହ, ତ ହେଥିର୍ ଲାଗି ମୁଇଁ ଏଠି ପୁଛି ପୁଛା ପକାସି। ସେଟା ଥିଲା କଥା। ଆରୁ ପୁଛି ତ ସାରଲି, ଇନ ଦେଖନ୍। ଧନ ମା, ଉଠ ନା, ଉଠ ମା, ଉଠ। କେତେ ବେଲ୍ ହେଇଗଲା ନା ଜାନସୁ? ହେଁ, ବେଲ୍ ବୁଡ଼ା ତକ୍ ଶୁଇବୁ ଯେ ରାତି କାଣା ଶୁଇବୁ? ଉଠ ନା, ଉଠ। ଉଠ ନା ବେଟା। ଉଠ, ଉଠ, ଉଠ। ଛୁନଲି ମାଲେ, ଉଠ, ଉଠ, ଉଠ। ଯା, ମୁହଁ ଧୋଇକରି ଆସିବୁ, ଯା। ତାରପରେ ଇନ ଦେଖନ୍, ଇଟା ଆସିଥିଲୁ ଆମେ ନଦୀକେ ଗାଧି, 3-4 ବଜେ ଟାଇମ୍ ହଉଛେ। ତ ଘରେ ଯେନ୍ ବତରେ ଗରମୁ ଥିଲା କିନି, ଇଟା ସମସ୍ତେ ଇଟା ଗାଧି ଆସିଥିଲୁ। ମାନେ ନାନୀ କହିଲେ ଯେ 3 ତ ବାଜିଛେ, ଯ ଆର୍ ଗାଧି ଗୁଧା କରି ପଲେଇ ଆସବ ହେ ବାଟୁ, ଆର୍ ହେନ୍ତା ବି ବହୁତେ ଝାଲ ବହୁଛେ, ଗାଧି କରି ପଲେଇ ଆସବ, ତାରପରେ ଯାଇକରି ରନ୍ଧା ବଟା ଜାଣା ବି କରବ ବଏଲେ। ତ ସେଥିର୍ଲାଗି ଆମେ ଇଟା ଗାଧି ଗୁଧା ପଲେଇ ଗଲୁ ଆର୍ ଏବେ ରାନ୍ଧମୁ। ଆୟୁକେ ନାଇଁ ନି ନା ଆମେ ଗାଧି ଗନୁ ଯେ। ଏନ୍ତେ ଆୟୁ, ଇବୁଆ, ଇବୁଆ, ଇବୁଆ। ଲେ, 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 ଲେ। ଖା, ଖା, ତୋକେ ନଦୀକେ ନେମି, ଖା, ଖା, ଖା। ନାଇଁ କାନ୍ଦ ବାବୁ। ନାଇଁ କର, ମୋର୍ ପିଲାକେ। ଖା, ଖା, ଖା। ନାଇଁ କାନ୍ଦ। ଖା, ଖା। ତୋତେ ଗାଧି ଯିମୁ ବଇନି, ଉଠାନି କେ ତ ଗଦ ଗଦ ପଲାଲୁ, ମୁଇଁ ଘର୍ ପୁଛଲା ଦେଇଛେ। ହାଁ? ମୁଇଁ ଯେତେବେଲେ ଘର୍ ପୁଛସି, ଗାଧି ଯିମୁ ବଇନି ଯେ ଗେଇନି, ସେ ପଲେଇଛେ ନା। ଇଟା ଗଣେଶ ପୂଜା ବାଟ, ହେଁ? ଆରୁ କେନ୍ତା କରି ନେମି? ମୁଇଁ ଆର୍ ଫୋନ୍ ଧରିଛେ, ଇ ଯେ ଫୋନ୍ କରମି କାଁ କହ? କାଲି ସକାଲେ ଯିମୁ ଗାଧି ଯେ। କାଲି ସକାଲେ ଜଲଦି ଉଠବୁ ମା ତ। କାଲି ସକାଲେ ଯିମୁ ଆମେ ଗାଧି। ହଁ, ମୁଇଁ ଅଂଶିକାକେ ବି ନେମି, ମୋର୍ ପିଲାକେ ବି ନେମି, ମୋର୍ ପିଲାକେ ବି ନେମି, ନେ କାନ୍ଦ। ଏ ଆୟୁ, ଆୟୁ, ମୁଇଁ ତତେ ଗେଲ କରସି କି ନାଇଁ କହ ତ? ହେଁ? ନାଇଁ କରେ କେଁ? ହେଁ? ନାଇଁ କାନ୍ଦୁ ବେଟା। ନାଇଁ କାନ୍ଦ। ନାଇଁ କାନ୍ଦ। ଇଛନ୍ ଗଣେଶ ପୂଜା ଦେଖି ଯିମୁ। କାଲି ତତେ ନାଟ ଦେଖେଇ ନେମି, ଆରୁ ତତେ ଝରିଆଲ ନେମି ବୁଲେଇ। ସମଝ ଗୟା? ଆମେ ଅଂଶିକାକେ ନେଇନୁ। ନୂଆଖାଇ ସରଲେ? ଚାଲ, ଚାଲ, ଚାଲ। ମୁଇଁ ଟିକା ପାଉଡର ଟିକେ ଲଗାସି, ଫେନ୍ସି ଷ୍ଟୋର ଟିକେ ଯିବାର ଅଛେ। କିଏ କିଏ କାଁ କାଁ ଆନବ କା ଲିପଷ୍ଟିକ୍, ପାଉଡର? ଆୟୁକେ ନଖ ପାଲିଶ ଟା, ଲିପଷ୍ଟିକ୍ ଟା ଆନିଦେମି ମୁଇଁ ଆଜି। ମୁଁ ଏବେ ଦୁକାନ ଯିବି। ଚାଲ, ମତେ କେନ୍ ଲାଗୁଛେ? ଲେକିନ୍ ପଇସାର ଡିମାଣ୍ଡ ନାଇଁ କରବୁ, ପଇସା ନାଇଁ ଆମର ତି। ଚାଲ। ହେ ଦି ଦେଖୁଛ? ମୁଇଁ ନାଇଁ ଯାନା ବୁଆ, ହେନ୍ତା ହେଲେ ଯିବାର ନାଇଁ, ତାହେଲେ ପଇସା ହେଦେ ଆଲୁ ଚିପ୍ସ ବୋଲଛେ। ହାଁ? ହେ 2 ଟଙ୍କା ବୋଇଲା ନା ସେ ଗୁଟେ, ମୁଇଁ ନାଇଁ ଯାନା ବୁଆ, ହେନ୍ତା ହେଲେ ଛାଡ଼। ହଁ, ହଁ, ଯିମା, ଯିମା। ଆଜି ଖୁବ୍ ବୋତରେ ଗହଦୁଛି ବାବୁ। ରହି ନାଇଁ ହେବାର୍। ଇନ କିନି ଇଟା ଆମେ ଗଣେଶ ମୂର୍ତ୍ତି ମାନେ ବସ୍ତିଆଡ଼େ ଟିକେ ଯାଇଥିନୁ କିନି, ତ ଗଣେଶ ଦର୍ଶନ ଟିକେ କରି ପକାଲୁ ପେଣ୍ଡାଲ ବାଟେ ଯାଇକରି। ତ ଇନ ଦେଖନ୍, ଆମର୍ ପଡ଼ାର ଗଣେଶ ଇଟା ପୂଜା ଯାଉଛେ, ମାନେ ପୂଜା କରାଯାଉଛେ। ତାରପରେ ଇଟା ଆସଲି, ଇଟା ସନ୍ଧ୍ୟାର 7 ବାଜିଥିବା। ଇଟା ମୁଇଁ କିନି ମେହେନ୍ଦି ଲଗେଇ ଦଉଛେ, ଆର୍ ସମସ୍ତେ ଶଙ୍ଖ ଇଟା ଆଲୁ ଉଲା ଭାଜୁଥିଲେ। ନାନୀ ତ ଯାଇଥିଲେ କେନିକେ ଗୁଟେ, ମାନେ ସେ ନୂଆଖାଇ ଲାଗି ଦେବତା ଦୁବତି ନାଇଁ ଭରାସନ୍ କେ, ତ ସେ ବାଟକେ ଇଟା ଯାଇଥିଲେ। ଆର୍ ସମସ୍ତେ କହେସନ୍ ଯେ ନାଇଁ କେ ଦେହେରେନ୍ ଯେଠେନ୍ ପଟି କରି ନାଇଁ ରହନ୍ ବୋଲି। ଆମର୍ ଘରର୍ ଘରଟା ମାନେ ବି କହେସନ୍, ଆସିକରି ଲଗା ଜୁଚୁରି କଥା କହେସନ୍ ବଲ ତ, ଏନ୍ତା ଏନ୍ତା ବଲସି ଭିଡିଓରେ ବୋଲିକରି। ତ ଆମେ ଦେହେରେନ୍ ଯେଠେନ୍ ଯଦି ପଟି କରି ନାଇଁ ରହେତୁ ବୋଲେ 2 ଦିନ 3 ଦିନ ତକ୍ ଆମେ ଗୁଟେ ତି ରାନ୍ଧି କରି ଖାଏତୁ କେଁ କହ? ଲେକିନ୍ ଗୁଟେ ତି ରାନ୍ଧି କରି ଖାଇଲେ ବହୁତେ ଭଲ୍ ଲାଗ୍ସି ବଲ ତ। ଆରୁ କେବେ କେବେ ହିଁ ରାନ୍ଧି କରି ଖାଏସୁଁ, ସବୁ ଥର ତ ଆମେ ଏନ୍ତା ରାନ୍ଧି କରି ନାଇଁ ଖାଉଁ କି ନି କହ? ତ ସେଟା ଥିଲା କଥା। ଆରୁ ହେନ୍ତା ତ ବିଲକୁଲ ନାଇଁ ସେ। ଦେଖ, କାହାର୍ ଘରେ ବି 2 ଦିନ 3 ଦିନ ଏନ୍ତା ରାନ୍ଧି କରି ଗୁଟେ ତି ନାଇଁ ଖାଉଥିବେ। ଲେକିନ୍ ଦେଖ, ଆମେ ଯଦି ପଟି ରଟି କରି ଯଦି ନାଇଁ ଥିତୁ, ଲୋକମାନେ ହେନ୍ତା ଲଗା ଜୁଚୁରି କଥା କହେସନ୍। ଲେକିନ୍ ଆମେ ଦେଖନ୍, ଯଦି ପଟି କରି ନାଇଁ ରହିତୁ ବୋଲେ ଗୁଟେ ତି ରାନ୍ଧି କରି ଖାଏତୁ, ଆମେ ତ ଆମର୍ ନିଜର୍ ନିଜର୍ ରାନ୍ଧି କରି ଖାଏତୁ, ଗୁଟେ ତି କାଏଁ ଯେ ମିଶି କରି ରାନ୍ଧତୁ କି ନି କହ? ସୋ ଫ୍ରେଣ୍ଡସ୍, ଏବେ ଟାଇମ୍ ହେଲାନା ସନ୍ଧ୍ୟାର 7:30। ଆର୍ ଏବେ କିନି ସେନ ଏବେ ବି ନାନୀ ଘରତି ରନ୍ଧା ରୁନ୍ଧି କରୁଛୁ ବୋଲେ ତ ଆଜି ତ ଗୁଟେ ଭ୍ଲଗ୍‌ରେ ହିଁ ମୁଇଁ କମ୍ପ୍ଲିଟ୍ କରିଦେଇଛେଁ ସବୁ, କାରଣ ଦୁଇଟା ଭ୍ଲଗ୍ ଭିଡ଼ିଓ ମୁଇଁ ନାଇଁ ବନେଇ, କାରଣ କାଲି ସକାଲେ ଇ ଭିଡ଼ିଓ ଯେନ୍ତା ଆସ୍ବା କିନି ନୂଆଖାଇର ଭିଡ଼ିଓ ଫେର୍ ସନ୍ଧ୍ୟାରେ ଆସ୍ବା, ତ ସେଥିର୍ଲାଗି ମୁଇଁ କିଛି ବି ଆରୁ ସୁଟ୍ ନାଇଁ କଲି। ବେଶୀ କଥାବାର୍ତ୍ତା ବି ଆଜି ନାଇଁ ହେବା। ଟାଇମ୍ ଅଛେ, ଲେକିନ୍ ହେତେ ବି ଟାଇମ୍ ନାଇଁ ହେ ବୋଲ ତ ଯେ, ଲେକିନ୍ ଫିର୍ ବି ମୁଇଁ ଚାଲତେ ଚାଲତେ ବି କଥା ହେଇଯାଏସି, ସବୁବେଲେ ବି କଥା ହେଇଦେସି କି ନି କହ, ତ ନାଇଁ କଥା ହେବାର୍, କାରଣ ଗୁଟେ ହିଁ ଭ୍ଲଗ୍ ଭିଡ଼ିଓରେ ଆଡ଼ଜଷ୍ଟ କରବାର ଅଛେ, ଦୁଇଟା ଭିଡ଼ିଓକେ ଗୁଟେରେ ଆଡ଼ଜଷ୍ଟ କରବା ଲାଗି। ତ ଏବେ କିନି ଇଟା ସବକେ ମୁଇଁ ମେହେନ୍ଦି ଲଗେଇଦେଲି, ଆରୁ ଆସ୍ଲି, ଏକ, ଦୁଇ, ତିନ୍, ଚାରିଟା, ପାଞ୍ଚଟା ଲୋକକେ ଲଗାନି। ଆରୁ ଇଟା ଆସ୍ନି, ଆରୁ ଫେର୍ ଆମର୍ ନନୀ ନାଇଁ ଲଗେଇ ହେବାର୍ ତାଲି, ତ ଶଙ୍ଖ ଲଗେଇଦେବା କି ମୁଇଁ ଲଗେଇଦେମି ଯେ କହି ନାଇଁ ପାରେ, ଲେକିନ୍ ସେମାନେ ନାଇଁ ଲଗେଇ ହେବାର୍ ତାଲି। ଆରୁ ଏବେ ଇଟା ରନ୍ଧା ରୁନ୍ଧି ସରଲା ନା, ତ ଭାତ୍ ଟିକେ ଯାଏସି ମୁଇଁ ଦେବକେ ଆନିଦେମି, ଆରୁ ଆୟୁନ୍ ସେ ଏନ ଖାଇ ପକାବେ। ତାରପରେ ମୁଇଁ ଭିଡ଼ିଓଟା ଶେଷ କରମି। ଫ୍ରେଣ୍ଡସ୍, ଭାବୁଥିବେ ଯେ ଦେବ୍ କାଣା ଖାଇ ନାଇଁ ଯାନ୍ କେଁ ବୋଲିକି, ହେନ୍ତା ବିଲକୁଲ ନାଇଁ ସେ। ଦେବ୍ ଖାଇ ଯାଏତେ, ଲେକିନ୍ ଦାଦା ନଲା ଆମର୍ କେନ୍ ବି ନାଇଁ ହେ, ତ ଗୁଟେ ଲୋକ୍ ପୁଅ ପିଲା ଖାଇବାକେ ଭଲ୍ ନାଇଁ ଲାଗେ। ତ ସମସ୍ତେ ଯାର୍ ଯାର୍ ବାଟେ ସେ ଯାଇଛନ୍। ଏମାନେ ଜଲ୍ଦି ଖାଇକରି ଫେର୍ 8 ବଜେ ଶୁଇସନ୍, ସକାଲୁ 3 ବଜେ ଫେର୍ ଉଠିକରି ଫେର୍ ବଜାର୍ ଯିବାର ଅଛେ। ତ ହେଥିର୍ଲାଗି ଯାଏସିଁ ଘରେ ଆନିଦେମି ଯେ ଖାଇ ପକାବେ ବୋଲିଛେ। ଆନିଦେଲି ନ ଭାତ୍, ଦାଏଲ୍, ତରକାରୀ ଆର୍ ସେଟା ଭଜା। ହଁ, ରୁଟି କରିଦେମି, କାଏଁ ନାଇଁ? ଇଟା ଭାତ୍, ଦାଏଲ୍, ତରକାରୀ, ଭଜା ସରଲା। ମାନେ ଖାଇବେ, ଏବେ ଆମେ ଚାଲନୁ ଖାଇ। ତୋତେ ମୁଇଁ ରୁଟି ନାଇଁ କରିଦେଇ ପାରେ, ତୁଇ ଖାଇଲେ ଖା, ନାଇଁ ହେଲେ ନାଇଁ। ମତେ ମୁଡ୍ ବୁଡୁଛେ। ଆଜ୍ ସକାଲୁ କେତେ କାମ କଲି ନା ମୁଇଁ ଜାନିଛେଁ। ହଁ, ଦେଖୁଛ କେତେ ଫୁଟାଣି। ସେ ରୁଟି ଖାଇବା, ସକାଲେ ପୁଡ଼ି ଖାଇକରି ଆସ୍ଲୁ ସ୍କୁଲରୁ, ନାଇଁ ହେଲା। ନେ, ଆଜ୍ଞା ମାନେ କିନି କେଁ ବେଲେ ପରେ ଘରର୍ ଲାଗି ନେଇ କରି ଯିବା ବେଲା ସେ ବିଚରା ନିଜେ ଖାଇଦେଇ କରି ଘରକେ ଫେରାର୍। ଆର୍ କାଇଁ ସେ ଘରର୍ ଲୋକେ ସୋର୍ କରସି। ଏନ୍ତା ପିଲା ମୋର୍। ଖାଇକରି ଆସ୍ଲୁ। ହାସ୍। ଇଥିର୍ ଲାଗି ମୋର୍ ହାତେ ଗୁଏଲ୍ ଖାଏସ। ହେ ପେନ୍‌କେ ଟିକେ ଫ୍ରିଜରେ ରଖିଦେଇଥିଲେ। କହେଲି ଫେର୍ ବି ରଖିଦିଅ, ଆରୁ ହେ ଆୟୁକେ ବି କହେଲି ହେ ପେନ୍ ବୋତଲକେ ରଖିଦିଅ ଫେର୍ ଫ୍ରିଜ୍ ଥି। ଏବେ ଖାଇକରି ଇଟା ଆସ୍ଲୁ, ଖୁରିନା ପତର୍ ମଞ୍ଜା ଘଷା କଲୁ। ତ କାଲ୍‌କେ ସକାଲ ପହଲେ ଅଛେ ନୂଆଖାଇ, ତ ଇଛନ କଲା ହେଇଯାଇଛେ, ଦେଖୁଛ, କଲା ଗଞ୍ଜ ମାନି ଯେ, ସେ ଭାତ ଗଞ୍ଜ, କଲା ନି ମାଞ୍ଜବାର୍ କିନି କେବେ ବି, ହେଥିର୍ ଲାଗି। ତ ଇଟା ସବୁ କିନି ମୁଇଁ ସାରି ସୁରା ଦେଲୁ, ଆରୁ ଖୁରିନା ପତର୍ ମଞ୍ଜା ଘଷା କରିଦେଲୁ, ସବୁ ସାରି ଦେଲୁ। ଏଇଟା ଆମର୍ ଘରକେ ଆମେ ଆସ୍ଲୁ, ଆରୁ ଯାର୍ ଯାର୍ ଘରକେ ସିଏ ସିଏ ଗଲେ, ତ ବହୁତ ଭଲ୍ ଲାଗଲା। ଲେକିନ୍ ବୋଲେ ତ ଏନ୍ତା ସବୁଦିନ ରନ୍ଧା ବଢ଼ା ଗୁଟେ ଥି ଗଲେ ଭଲ୍ ଲାଗ୍ସି। ତ କେବେ କେବେ କରୁଛୁ, ସବୁଦିନ ଥୋଡ଼ି ନା କରୁଛୁ, ତ ଭଲ୍ ଲାଗଲା। ତ କାମ କବା ସାରିଦେନି, ଏବେ ମୁଇଁ ଭିଡ଼ିଓ ଏଡିଟ୍ କରମି ଆରୁ ପୋଷ୍ଟ କରମି ସକାଲେ, ଯେନ୍ଟା କି ଆପଣମାନେ ଦେଖୁଛନ୍। ଆରୁ ଚାଲନ୍ ଫେର୍, ଆର୍ କାଣା କହେବି ତାଲି କହ, କିଛି ତ କଥା ହେନ୍ତା ବି ନାଇଁ ଏ। ତ ଚାଲ, ନୂଆଖାଇରେ ଭେଟ୍ ଘାଟ ହେମା। ଆର୍ ଗୁଟେ କଥା, ସବକେ ଗୁଟେ କଥାଟେ କହୁଛେ ମୁଇଁ ଯେ ଯେତେ ମୋର୍ ଭାଇ ଭଉଣୀ ମାନେ ଅଛନ୍, ବାଲ୍ ଝଡ଼ି ଯାଉଛେ, ଦେଖ କେତେ ଚଞ୍ଚନା ହେଇଗଲା, ନାଇଁ ତ ବାଲ୍ ଥିଲା ମୋର୍। ତ ଯେତେ ବି ଭାଇ ଭଉଣୀ ମାନେ ମୋର୍ ଅଛନ୍ କିନି, ସମସ୍ତଙ୍କେ ମୁଇଁ କହେବାର୍ ଲାଗି ଚାହୁଁଛେ, ଯଦି ନାଇଁ ଦେଖବାର୍ ଅଛେ ନାଇଁ ଦେଖ, ଲେକିନ୍ ଖରାପ ଖରାପ କମେଣ୍ଟ, ଗାଲି ବକଲା ବାଇ କମେଣ୍ଟ ମାନେ ନାଇଁ କର, ଠିକ୍ ନାଇଁ ସେ। ନିଜର୍ ଘରେ ବି ମା ବହେନ୍ ଅଛନ୍, ତ ସେମାନକେ ବି ସେ ୱାର୍ଡ଼ଟା ଯଦି କହେଲେ ଆପଣମାନଙ୍କୁ କେନ୍ତା ଲାଗ୍ବା, ସେତେବେଲେ ନିଜେ ବି ଭାବନ୍। ଆରୁ ଏନ୍ତା କଥାମାନେ ନାଇଁ କହନ୍, ଦୟା କରି ମୁଇଁ ରିକ୍ୱେଷ୍ଟ କରୁଛେଁ। ନିଜର୍ ନିଜର୍ ସୋଚ୍ ବଦଲାହ, ଦୁନିଆ ସାଙ୍ଗେ ସାଙ୍ଗେ ନିଜେ ବି ଚେଞ୍ଜ ହୁଅ। ଦୁନିଆ ଯେନ୍ତା ଚେଞ୍ଜ ହଉଛେ, ନିଜେ ବି ଚେଞ୍ଜ ହୁଅ, ନାହେଲେ ଫ୍ୟୁଚର୍‌ରେ ଯାଇକରି ସେ ଗାଲିଟା କିନି ନିଜର୍ ଉପରେ ହିଁ ପଡ଼ବା। ଆମକେ କିଏ ଗାଲି ଦଉଛେ, ଆମେ ସେ ଜିନିଷଟା ଆମେ ବସ୍ ପଢ଼ୁଛୁଁ, ଲେକିନ୍ ଦୁଇ କାନେ ଆମେ ନାଇଁ ଶୁନବାର୍, ଲେକିନ୍ ଆମର୍ ମୁହଁରୁ ଯେନ୍ ହାଏଟା ବାହାରିବା ନେଇକେ, ସେଟା ଯାଇକରି କାଲ୍‌କେ ସାୟଦ୍ ଆପଣମାନଙ୍କର ଉପରେ କି ଆପଣଙ୍କ ଘରର ପରିବାର ଉପରେ ସେ ଗାଲିଟା ନାଇଁ ପଡ଼ୁ। ତ ଦୟାକରି ନାଇଁ ଦେଖବାର୍ ଅଛି, ନାଇଁ ଦେଖବ ଭିଡ଼ିଓକେ, ମୁଇଁ କାହାକେ ଜବରଦସ୍ତି ନାଇଁ କରବାର୍। ଲେକିନ୍ ଯେନ୍ ଭଦ୍ର ଭାଷାରେ ଯେନ୍ ଗାଲି ବକୁଛନ୍, ସେ ଜିନିଷଟା ମାନେ ନାଇଁ କରନ୍। ଆରୁ ତ ନୂଆଖାଇରେ ସବୁ କିଛି ଟିକେ ମାଇଣ୍ଡକେ ବି ନୂଆ କରନ୍, ଟିକେ ଟିକେ ଚେଞ୍ଜ କରନ୍, ନିଜର୍ ନିଜର୍ ସୋଚ୍ ଟିକେ ବଦଲାହନ୍। ବେଶୀ କରି କିନି ଆମର୍ ରଣା ଲୋକମାନେ ହିଁ ବେଶୀ କରି ଖରାପ କମେଣ୍ଟ କରସନ୍। ଆରୁ ହଁ, ବେଶୀ କରି 90% ତ ଆମର୍ କୁମ୍ଭାର ଲୋକମାନେ ହିଁ ଖରାପ କମେଣ୍ଟ କରସନ୍। ଯାହାର ବି, ଯେ ବି ଖରାପ ଲେଖିଥିସି କିନି, ତାର୍ ଟାଇଟଲ୍ ରଣା ଥିସି। ଆରୁ ନାଇଁ ହେଲେ ଗେମିଂ ଚ୍ୟାନେଲ୍ ବାଲେ ଟିକେ, ଯାହାର ଚ୍ୟାନେଲ୍ର ଲୋଗୋ ନେଇକେ ଗେମିଂର ଥିସି କିନି, ସେ ଲୋକ୍ ସବକେ ନାଇଁ କହେବାର୍, ସବେ ଖରାପ ନେସେ। ଅଛନ୍ ଦୁଇ ଚାରିଟା ମୋର୍ ବି ଭିଉଅର୍ସ ଅଛନ୍, ଯେନ୍ମାନେ ମତେ କମେଣ୍ଟ କରସନ୍, ମୋର୍ ସେମାନେ ଭଲ୍ କମେଣ୍ଟ କରସନ୍। ଲେକିନ୍ ଗୁଟେ ଅଧେ ଏନ୍ତା ଅଛନ୍ ଯେ କିନି ଯେନ୍ ପ୍ରାୟ ମୁଇଁ ଦେଖ୍ସି, ଯେନ୍ମାନଙ୍କର ଗେମିଂ ଚ୍ୟାନେଲ୍ର ଲୋଗୋ ଥିସି କିନି, ସେମାନେ ହିଁ ଖରାପ କଥା କହେସନ୍, ଆର୍ ତାକର୍ ଚ୍ୟାନେଲ୍କେ ଯାଇକରି ଦେଖବ ବେଲେ କିଛି ବି ନାଇଁ ଥାଏ। ତ ଆରୁ ଅଖାଡ଼ୁ ନାଁ ମାନେ ଥିସି, ଯେନ୍ତା କି ସେଥିର୍ ନାଁ ଗାଁ କିଛି ନାଇଁ ଥାଏ, ବସ୍ ଚ୍ୟାନେଲ୍ ଗୁଟେ ନାଁ ଦେଇଥିସନ୍, ଆର୍ ଲୋକର୍ ଭିଡ଼ିଓ ଦୁଇ ଚାରିଟା କପି କରି କରି ସେମାନେ ପୋଷ୍ଟ କରିଥିସନ୍, ସେମାନେ ହିଁ ଏନ୍ତା ଖରାପ କମେଣ୍ଟ କରସନ୍। ବାକି ଆମର୍ ଯେନ୍ ଭିଉଅର୍ସ ମାନେ ଥିସନ୍ କି ଆମର୍ ୟୁଟ୍ୟୁବର୍ ମାନେ ଥିସନ୍, ସେମାନେ କିଛି ଏନ୍ତା ନାଇଁ କହନ୍। ଯେନ୍ମାନେ ଗୁଟେ ଅଧେ ଭିଡ଼ିଓ ପୋଷ୍ଟ କରିଛନ୍, ସେମାନେ କହେସନ୍। ତ ହେନ୍ତା ନାଇଁ କହନ୍, ଯଦି ଭଲ୍ ନାଇଁ ଲାଗୁଛେ ତ ନାଇଁ ଦେଖନ୍ ନେକ୍ସଟ ଟାଇମ୍। ଆରୁ ବାଧ୍ୟ ନାଇଁ କରବାର୍ ଆମେ କାହାକେ। ଆମେ ଯେନ୍ତା ରହୁଛୁଁ, ଖାଉଛୁଁ, ଜିଉଛୁଁ, ହେଟା ହିଁ ଆମେ ସେୟାର କରୁଛୁଁ। ଆମର୍ ଯେନ୍ ଛୋଟିଆ ଛୋଟିଆ ମୁମେଣ୍ଟ ଅଛେ, ସେଟା ମାନକେ ଆମେ କ୍ୟାପଚର୍ କରୁଛୁଁ। ବାକି ସେନୁ ଆର୍ ଅଧିକା କିଛି ନାଇଁ। ସେ କିଏ ନାଇଁ ଦେଖିଲେ ବି ଆମେ ଏନ୍ତା ହିଁ ଭିଡ଼ିଓ ବନଉଥିମୁ, କିଏ ଦେଖିଲେ ବି ଏନ୍ତା ହିଁ ଭିଡ଼ିଓ ବନଉଥିମୁ। ତ ନୂଆଖାଇରେ କିଛି ନୂଆ ସୋଚ୍ ବି ରଖନ୍, ଆମର୍ ସମ୍ବଲପୁରିଆ ମାନକୁ ଖାସ୍ କରି କହୁଛେଁ। ନାହେଲେ ଆମେ ସମ୍ବଲପୁରିଆ, ଆମେ ସମ୍ବଲପୁରିଆ ବୋଲିକରି କହେଲେ ବି କିଛି ନାଇଁ ଲାଗେ। ନିଜେ ବି ନିଜର୍ ସୋଚ୍ ବି ବଦଲାହ, ନିଜେ ବି ବଦଲହ, ଦୁନିଆ ସାଙ୍ଗେ ସାଙ୍ଗେ ନିଜେ ବି ବଦଲିବାକେ ପଡ଼୍ସି। ଆମେ ବି ଏନ୍ତା ନାଇଁ ଥାଇ, ଆମେ ବି ଏନ୍ତା ଦୁନିଆ ସାଙ୍ଗେ ସାଙ୍ଗେ ଆମେ ବି ଚେଞ୍ଜ ହେଇଛୁଁ। ତ ଇଟା ହିଁ ବସ୍ କହେବାର୍ ଲାଗି ଚାହୁଁଥିଲି। Thank you so much, ଯଦି ଟିକେ ରଚି ଶୁନିଛନ୍ ବେଲେ। Bye bye. ସକାଲ ପହଲେ ନୂଆଖାଇ ଅଛେ, ତ ସନ୍ଧ୍ୟାରେ ଭିଡ଼ିଓ ଆସବା, ଆପଣମାନେ ନିଶ୍ଚୟ ଦେଖିବେ 4:30 ବଜେ।